ହ୍ୟାଲୋ ଦୋସ୍ତ, welcome back to our channel। ତ ସମସ୍ତଙ୍କୁ ରାଧେ ରାଧେ। ଆଉ ମୋର୍ ପଛଆଡ଼େ ରାଧା କୃଷ୍ଣଙ୍କର ଯେନ୍ ମୂର୍ତ୍ତି ଦେଖାଯାଉଛେ, କେନ୍ତା ଦେଖାଯାଉଛେ କହେବେ? ଦେଖ, ମୁଇଁ ବନେଇଛେଁ, କଲର୍ ତ ଅଧା ମାରିଛେଁ, ପର୍ ବହୁତ ଜଲ୍ଦି କଲର୍ ମାରିଦେବି, ଭଲ୍ ଦେଖାଯିବେ ରାଧା କୃଷ୍ଣ। ଆଉ ଆଜିକା ମୁଇଁ ଯେନ୍ ପୁରୀ ଯାତ୍ରା କରୁଥିଲି, ହେ ବାଟେ କାଣା ଗୁଟେ ଘଟିଥିଲା, ସେ ତାର୍ ବାବଦ୍ ନେ କହେବାର୍ ଲାଗି ଯାଉଛେଁ। ତ ଇ ଭିଡ଼ିଓକୁ ଶୁରୁ ନୁ ଏଣ୍ଡ ତକ୍ ଜରୁର ଦେଖବେ, ବହୁତ ଭଲ୍ ଲାଗ୍ବା, ମାନେ ଷ୍ଟାର୍ଟିଂ ନୁ ଏଣ୍ଡ ତକ୍। କାଏଁଯେ କି ନା ଇନେ ମୁଇଁ ରାଧା ରାନୀଙ୍କର ସେ ମହିମା ବାବଦ୍ ନେ କହେବି, ସେମାନେ କେନ୍ତା ଇ ଛୋଟ୍ ଦାସ୍‌କେ ମାନେ ପୁରୀ ତକ୍ ପହୁଞ୍ଚେଇଥିଲେ, ଆଉ ରାସ୍ତାନେ କାଣା ହେଇଥିଲା, ଇ ସବୁ କଥା ବି କହେବାର୍ ଲାଗି ଯାଉଛେଁ, ହେଲା। ତ ସବକର୍ନୁ ପହେଲେ ମୁଇଁ ରାଧା ରାନୀଙ୍କର ବାବଦ୍ ନେ କହେବି ବେଲେ, ରାଧା ରାନୀଙ୍କର ବହୁତ କଥା କହିଛେଁ ତମକୁ ମେନକୁ, ଆଉ ମୁଇଁ ତାଙ୍କର୍ ସଖୀମାନର୍ ସାଙ୍ଗେ ଆଜକା ଭେଟ୍ କରାବି। ତ ସବସେ ପହେଲେ କାହାର୍ ସାଙ୍ଗେ ଭେଟ୍ ହବ? ଆମର୍ ରାଧା ରାନୀ ସାଙ୍ଗେ ହିଁ ଭେଟ୍ ହେଇଯାଅ। ଇଟା ହେଲେ ଶ୍ରୀ ରାଧାଜୀ, ହେଲା, ଶ୍ରୀ ରାଧାଜୀ ଏନ୍ତା ଦେଖା ଯାଉଥିଲେ। ଶ୍ରୀ ରାଧାଜୀ ହେଲେ। ସେନୁ ସେକେଣ୍ଡ ହେଲେ ଇଟା ଶ୍ରୀ ସୁଦେବୀଜୀ, ଇଟା ହେଲେ ସୁଦେବୀଜୀ, ଯେ ରାଧା ରାନୀଙ୍କର ଖାନା ପିନାର ବ୍ୟବସ୍ଥା କରୁଥିଲେ, ହେଲା। ଆଉ ସେନୁ ଇଟା ହେଲା ଶ୍ରୀ ରଙ୍ଗ ଦେବୀଜୀ, ରଙ୍ଗ ଦେବୀଜୀ, ରଙ୍ଗ ଦେବୀଜୀ, ରଙ୍ଗ ଦେବୀଜୀ ଏନ୍ତା ଦେଖାଯାଇସନ୍, ଏନ୍ତା। ହେଲା, ରଙ୍ଗ ଦେବୀଜୀ ହେଲେ। ସେନୁ ଇଟା ହେଇଗଲେ ଶ୍ରୀ ବିଶାଖାଜୀ, ବିଶାଖାଜୀ, ବିଶାଖାଜୀ ଏନ୍ତା ଦେଖାଯାଉଥିଲେ। ଆଉ ଇଟା ହେଇଗଲେ ଶ୍ରୀ ଲଲିତାଜୀ, ଯିଏ ରାଧା ରାନୀଙ୍କୁ କହୁଥିଲେ କାନ୍ଦନି ଗୋ ସଖୀ କହିକରି, ଯେ ଇଟା ସବକନୁ ପ୍ରିୟ ସଖୀ। ଟିକେ ଚେହେରାଟା ଭଲସେ ଦେଖି ପକେଇ ତ, ଇମାନେ ପୁରା ମାନେ ସଭେ ରାଧା ରାନୀଙ୍କୁ ପୁରା ହୃଦୟନୁ ଭଲ ପାଉଥିଲେ ଇରା। ଆଉ ଇଟା ହେଲା ଶ୍ରୀ ଚମ୍ପକ ଲତାଜୀ, ଇଟା ଚମ୍ପକ ଲତାଜୀ, ଯିଏ ରାଧା ରାନୀଙ୍କୁ ମାନେ ଚଉଁରା ଥି ଧୁକୁଥିଲେ ସବୁବେଲେ, ମାନେ ତାଙ୍କର୍ ହେଇ ପ୍ରକାର ସେବା କରୁଥିଲେ, ମାନେ ଫ୍ୟାନ୍ ତ ହେତେ ନେ ଥେଇନି ନା। ଫିର୍ ଇଟା ହେଇଗଲେ ଶ୍ରୀ ତୁଙ୍ଗ ବିଦ୍ୟାଜୀ, ଇଟା ତୁଙ୍ଗ ବିଦ୍ୟାଜୀ, ହେଲା। ଆଉ ଇଟା ହେଇଗଲେ ଶ୍ରୀ ଇନ୍ଦୁ ଲେଖାଜୀ, ଇଟା ଇନ୍ଦୁ ଲେଖାଜୀ, ଇନ୍ଦୁ ଲେଖାଜୀ ନୃତ୍ୟ ପ୍ରଦର୍ଶନ କରୁଥିଲେ। ଆଉ ଇଟା ହେଇଗଲେ ଶ୍ରୀ ଚିତ୍ରାଜୀ, ଚିତ୍ରାଜୀ ଇଟା ହେଇଗଲେ, ହେଲା। ତ ଇଟା ହେଲେ ରାଧାରାନୀଙ୍କର ଅଷ୍ଟ ସଖୀ, ତାଙ୍କର ଅଷ୍ଟ ସଖୀ ସାଙ୍ଗେ ଭେଟ୍ ହେଇଗଲ। ଆଉ ରାଧାରାନୀଙ୍କର ମାନେ କାଣା କହେବି, ଆଜକା ବି ମୋର୍ ଦେହ ଟିକେ ଟିକେ ଭଲ୍ ନି ଲାଗୁଥେ, ଆଉ ମତେ ଟିକେ ଭଲ୍ ହିଁ ନି ଲାଗୁଥେ ବେଲେ ମୁଇଁ ଆଜକା ତାଙ୍କର୍ ପାଖେ ଶୁଇଛେଁ, ରାଧାରାନୀଙ୍କର୍। ମୁଇଁ ହେଇ ମନ୍ଦିର୍ ନେ ନ ଶୁଇ ପଡ଼ବି ଭାବିଛେଁ, ଯେନେ ବଇଛେଁ ହେନେ ନ ବିସ୍ତର୍ ଲଗେଇ ଦେଇଛେଁ ଆରାମସେ। ଆଉ ଆପଣମାନଙ୍କର୍ ସାଙ୍ଗେ କଥା ଲାଗି ସାରଲେ ଇନେ ନ ଶୁଇ ପଡ଼ବି, କାଏଁଯେ କିନି ଯେନ୍ ଦିନ ମନ୍ ବି ଠିକ୍ ନି ଥାଏ, ହେଇ ଦିନେ ମୁଇଁ ହେନ୍ତି ମୁଇଁ ରାଧାରାନୀଙ୍କ ପାଖେ ଶୁଇ ପଡ଼୍ସି, କାଏଁଯେ ନିଜର୍ ହିଁ କେହି ନି ନ ତାଙ୍କର୍ ଛଡ଼ା, ହେ କି ନି? ତ ଚଲୋ, कोई बात नहीं। ଚଲୋ, ଆଜକା ମୁଇଁ ସେଇ କାହାନୀ କହୁଛେଁ, ଯେନ୍ଟା ରାଧା କୃଷ୍ଣଙ୍କର୍ କାହାନୀ ଏ। ସେମାନେ ମୁଇଁ ଯେତେଖେନେ ପୁରୀ ଯାଉଥିଲି, ପୁରୀ ଗଲା ବାଟେ କିନି ବହୁତ ସାରା ଏନ୍ତା ରାସ୍ତା ଅଛେ ଯେନେ ଜଙ୍ଗଲ ପଡ଼୍ସି, ହେଲା, ବହୁତ ସାରା ଯେନେ ହାତୀ ଅଛନ୍, 50-50 କିଲୋମିଟରର ପୁରା ବଡ଼୍ ବଡ଼୍ ଜଙ୍ଗଲ ଅଛେ। ହେଲେ ଏକ୍ଚୁଆଲି ଗୁଟେ ଇନସାନ୍‌କେ 50 କିଲୋମିଟର କ୍ରସ୍ କରବାର୍ ଲାଗି ମାନେ ଲାଗିଯିବା, ପାଖାପାଖି ଲାଗିଯିବା ଗୁଟେ ଦିନ ହେନ୍ତା ଲାଗିଯିବା, ମାନେ ଚାଲିକିରି ଯାଉଛେ ବେଲେ। ଆଉ ମୁଇଁ ତ ଚାଲିକିରି ଯାଇଥିଲି। ତ ହେ ଟାଇମ୍ ନେ କାଁ ହେଲା, ମୋର୍ ସବୁ ରାସ୍ତା ବଢ଼ିଆ ଚାଲ୍ଲା, କେନ୍ସି ନେ ଟିକେ ବି ପ୍ରୋବ୍ଲେମ୍ ନି ଆସି। ତ ମୁଇଁ ଅନୁଗୁଲନୁ ପାଖାପାଖି 200 କିଲୋମିଟର ବ୍ୟାକ୍ ଥିଲି, ପଛେ ଥିଲି। ହେନେ ଗୁଟେ ମଠଟେ ଥିଲା ଜଙ୍ଗଲ ଭିତର୍ ନେ, ଆଉ ମୁଇଁ ହେ ଜାଗାକେ ପହଞ୍ଚିଲି। ଯେନ୍ତେ କି ପହଞ୍ଚିଲି, ହେନେ ସାଧୁ ସନ୍ଥ ମାନେ ରହୁଥିଲେ, ସଭେ ବହୁତ ଲୋକମାନେ ରହୁଥିଲେ, କାଏଁଯେକି ଓଡ଼ିଶା ଭିତରର୍ କଥା ତ ସଭେ ଓଡ଼ିଆ ଥି କଥା ଲାଗୁଥିବେ, କିନ୍ତୁ ତାଙ୍କର ଲାଙ୍ଗୁଏଜ୍ ବଦଲିଗଲା। ଆମେ ଯେନ୍ତା ସମ୍ବଲପୁରୀ ଥି କହୁଛେଁ, ସେମାନେ କଣ କରୁଛ, କେନ୍ତା କେନ୍ତା, ଇ ପ୍ରକାର କଥା ଲାଗୁଥିଲେ। ତ ହଁ, ମୁଇଁ ବି ଢୁକିଗଲି, ଭଲ୍ ସାଧୁ ସନ୍ଥ ଥିବେ କହିକରି ଗଲି, ଆଉ ତାଙ୍କୁ କହିଲି, ଆଜ୍ଞା, ଏନ୍ତା ସେନ୍ତା ଏତେ ଏତେ ଦୂରୁ ଆଇଛେଁ, ଆଉ ପୁରୀ ଧାମ୍କେ ଯାଉଛେଁ, ଆଉ ଆପଣମାନେ ଯଦି ଟିକେ ମତେ ରହେବାର୍ ଲାଗି ବ୍ୟବସ୍ଥା, ମାନେ ଶୌଚ, ମୁଇଁ ତମର୍ ଇନେ କେନ୍ସି ବି କୁହ୍ନାନେ ରହିଗଲି ହେଲେ ବି ମତେ ବହୁତ୍ ବଢ଼ିଆ ହେବା କହେଲି ବେଲେ ସେମାନେ କହେଲେ, ୟେସ୍, ବହୁତ ବଢ଼ିଆ, ଆପଣ ଆସନ୍ତୁ କହେଲେ। ବେଲେ ହଁ, ମୁଇଁ ଗଲି। ଆଉ ସେନୁ ତାଙ୍କୁ କହେଲି ଯେ ଆଜ୍ଞା, ମୁଇଁ ପୁରୀ ଧାମ୍ ଯାଉଛେଁ, ଆଉ କେତେ ଦିନ୍ ଲାଗ୍ବା? ସେମାନେ କହେଲେ, 6 ମାସ୍ ଲାଗିଯିବା ପାଖାପାଖି କହେଲେ। ବେଲେ ହଁ, ଠିକ୍ ଅଛେ କହେଲି। ହେନ୍ତା କଥାବାର୍ତ୍ତା ଲାଗ୍ଲୁଁ ଲାଗ୍ଲୁଁ। ଆଉ ସେମାନେ ମୋର୍ ଦେଖି ପକାଲେ, ଗୁଟେ ପଦକଟେ ପିନ୍ଧିଥିଲି ହେଲା। ବଲେ ପଦକ ମାନେ ତୁଲସୀ ମାଲାଟେ ପିନ୍ଧିଥିଲି, ଇଟା ପିନ୍ଧିଛେନ। ଇଟା ଯେନ୍ ତୁଲସୀ ମାଲା ଦେଖୁଛନ୍ ହେଲେ ଇନେ ଅଛେ ଆମର୍ କୃଷ୍ଣ ଭଗବାନଙ୍କର ଆଉ ଶ୍ରୀ ରାଧାରାନୀଙ୍କର ଗୁଟେ ଫଟୋଟେ ହେଲା। ଇଟା ତାଙ୍କର୍ ହି ଫଟୋଟେ ଥିଲା। ବଲେ ଇଟା ସବୁ ଦେଖଲେ ସେମାନେ। ଆଉ ମୋର୍ ପୁରା ସର୍ବାଙ୍ଗ ବେଶଭୂଷା ଯଦି ଦେଖବେ ହେଲେ ମୁଇଁ ପୁରା ଏନ୍ତା ହେଇଯାଇଥିଲି, ପୁରା ରାଧାମୟ। ଯେନ୍ତା କି କୃଷ୍ଣ ଆଉ ରାଧାଙ୍କର ଯେନ୍ତା ପ୍ରେମ୍ ନେ, ମାନେ ତାଙ୍କର୍ ହି ସବୁ କିଛି। ଯେନ୍ତା ମୋର୍ ମାନେ ସାର୍ଟର ଡିଜାଇନ୍ ହେଇଗଲା, ଆଉ ମାନେ ଯେତ୍କି ଫଟୋ ଧରିଥିଲି ସବୁ ରାଧାରାନୀଙ୍କର୍ ହି। ଆଉ ସତେ ହେଇଟା କାଏଁଯେ କି ନା ପ୍ରେମ୍ ଯାହାକେ ବହୁତ୍ କରସନ୍, ଆରେ ତାର୍ ହି ସବୁ ସାମାନ୍ ଧରସନ୍ ସଭେ, ହେଲା କି ନି? ଆରେ କେନ୍ତା କି ତାର୍ ଫଟୋ ବନାବେ ୟା ଫିର୍ ତାର୍, ହେ କି ନି? ତ ଇ ସବୁ ହଉଥିଲା ବଲେ ସେମାନେ ଦେଖଲେ ଆଉ କହେଲେ କି ଇ ଗୋପ୍ ଗୋପୀ ୟା ଫିର୍ ଏନ୍ତା, ମୋର୍ ପାଖେ ବଇଁଶୀ ବି ଥିଲା ହେତେନେ। ତ ଗୋପ୍ ଗୋପୀ ଆଉ ରାଧାରାନୀ ଇମାନର୍ ଯେତେଖେନେ ତମେ ଇ ସବୁ ବେଶ୍ ଧରିଛ, ଏନ୍ତା ସେନ୍ତା, ମାନେ ଇ ସବୁ ମାନେ ତାବିଜ୍ ବି ତମର୍ ଏନ୍ତା ଅଛି, ତ ହେତେଖେନେ ରାଧାରାନୀ ୟା ଫିର୍ ଗୋପୀମାନେ ପଲେଇ ଆଇଲେ କେନ୍ତା କରବ, ଏନ୍ତା କହେଲେ। ଆଉ ସେମାନେ ଇଟା ଇ ଭାବଥି ନି କହି ଯେ ମା ଭାବଥି, ସେମାନେ ନି କହି। ସେମାନେ ଏନ୍ତି କହିଲେ କି ମାନେ ଗୁଟେ ନର୍ତ୍ତକୀକେ ଯେନ୍ତା ଆମେ ଦେଖଲେ ଯେନ୍ତା ପୁରା ମୋହିତ ହେଇଯିସାଁ, ୟା ଫିର୍ କେନ୍ସି ଅପ୍ସରାକେ ଦେଖଲେ ମୋହିତ ହେଇଯିସାଁ, ସେମାନେ ଇ ଭାବଥି କହେଲେ ଯେ ଇ ଗୋପୀମାନେ ୟା ଫିର୍ ଆମର୍ ରାଧାରାନୀ ଏନ୍ତା, ସେମାନେ ଭଲ୍ସେ ବ୍ରଜର ନୀଲା ଜାନି ନି ଥେଇ। ତ ମତେ ହେଇଖନି ଖରାପ୍ ଲାଗିଗଲା ଜିନିଷ୍ଟା। ଯେଡ଼େ ସାଧୁ ସନ୍ଥ ହୁଅନ୍ତ ୟା ଫିର୍ ଯେନ୍ତା ହୁଅନ୍ତ, ଯେନ୍ତେ କି ତମର୍ ମା'ଙ୍କର୍ ବାବଦ୍ ନେ କିଏ କହୁଛେ ୟା ଫିର୍ ତମର୍ ବହେନ୍ଙ୍କର୍ ବାବଦ୍ ନେ କିଛି ହଉଛେ ୟା ଫିର୍ ହେନ୍ତା, ଆଉ ତମେ ଶୁନୁଛ ସେ କଥାଟା, ମାନେ ତମକୁ ଗୋହତ୍ୟା ସମାନ ପାପ୍ ଲାଗ୍ବା। ତ ମୁଇଁ ହେଇଖନି ମତେ ଭଲ୍ ନି ଲାଗ୍ଲା। ଆଉ ମୁଇଁ ହେଇଖନି ହେନୁ ଉଠିକିରି ପଲାବାର୍ ଲାଗି ମୁଇଁ ଚାହେଁଲି। ଆଉ ସେମାନେ କହେଲେ, ରହିଯ କହେଲେ। ବେଲେ ମୁଇଁ ନି। ଆଉ ତାହାକୁ ଇ କଥାଟା କହେଲି ଯେ ଯଦି ଭାବ, ଆମର୍ ରାଧାରାନୀ, ସାକ୍ଷାତ ରାଧାରାନୀଙ୍କର୍ ଲାଗି ହିଁ ଆଜକା ମୁଇଁ ଇ ଯାତ୍ରାଟା ଆରମ୍ଭ କରିଛେଁ। ମୁଇଁ ବୃନ୍ଦାବନକେ ଯିବାର୍ ଲାଗି ଶ୍ରୀ ଜଗନ୍ନାଥଜୀଙ୍କୁ ପରମିସନ୍ ମାଗିକେ ଯାଇଛେଁ। ବସ୍, ହେଥିର୍ ଲାଗି ମୁଇଁ, ନି ତ ଜଗନ୍ନାଥଜୀ ସାଙ୍ଗେ ମୋର୍ କିଛି ଖେଲ୍ ଦେଲ୍ ନି ନ ହେଲି। ମୁଇଁ ସେମାନେ କେ କହିଦେଲି କି ରାଧାରାନୀଙ୍କର୍ ବାବଦ୍ ନେ କିଛି କହେବନି। ସେମାନେ ହିଁ ଆମର୍ ମାନେ ସବୁ କିଛି। ସେମାନେ ହିଁ ଆମର୍ ମାତା, ସେମାନେ ହିଁ ପିତା। ଆଉ ଗୁଟେ କଥା ଯେ ନିଜର୍ ମା'କେ ଦେଖିକରି କାହାର୍ ମନ୍ ନେ ମାନେ କାମନା ୟା ଫିର୍ ବାସନା ଜାଗ୍ରତ ହେସି। ସେମାନେ ଇ ସବୁ କଥା ଜାନିନି। କେଭେ ବୃନ୍ଦାବନ ସେମାନେ ଯେଇନି, ନାହିଁ କେଭେ ପ୍ରେମ୍ ରସ୍ ନେ ଢୁକିଛନ୍। ସେମାନେ ବସ୍ ନିଜର୍ ମୁକ୍ତିର ଇଚ୍ଛା ଲାଗି ନିଜେ ଜ୍ଞାନ ଅର୍ଜନ କରୁଛନ୍, ତପସ୍ୟା କରୁଛନ୍, ବସ୍ ହେଇଗଲା। କେଭେ ମା'ଙ୍କର୍ ପ୍ରେମ୍ ଜାନିନି, କେଭେ ମାନେ ମା'ଙ୍କର୍ ବାବଦ୍ ନେ କେଭେ ଜାନିନି। ହେଥିର୍ ଲାଗି ସେମାନେ ମାନେ ଭଟକି ଯାଇଛନ୍ ଗୁଟେ ହିସାବ୍ ନେ ଭାବ୍ଲି। ଆଉ ମୁଇଁ ହେଇଖନି ଖାନା ରେଡ଼ି କରିଥିଲେ, ବହୁତ ମନା କଲେ, କିନ୍ତୁ ମୁଇଁ ନି ରହେଲି। ଆଉ ମୁଇଁ ହେ ଜାଗା ଛାଡ଼ିକିରି ଚାଲିଗଲି। ଆଉ ସବକେ ଇଟା ବି କହେବାର୍ ଲାଗି ଚାହେଁସି କି ରାଧାରାନୀ ଯେନ୍ ଅଛନ୍, ରାଧାରାନୀ ଗୁଟେ ଛୋଟ୍ ଜିନିଷ୍ ନୁହେଁ। ଶ୍ରୀ ରାଧା ନାଁ ଯେନ୍ କହୁଛ, ହେ ଗୁଟେ ନାଁ ଥି ତମର୍ ପୁରା ଜୀବନ୍ ନେ ଯେଡ଼େ ବି ପାପ୍ ହେଇଥାଉ, ସେଖନି ସେ ପାପ୍ କଟିଯିବା। ଜାନିଛ, ମାନେ ଏନ୍ତା ଏନ୍ତା ପାପ୍ କଟିଯିବା ଜାନି ନି ପାର। ଶ୍ରୀକୃଷ୍ଣ ଯାହାର ଆରାଧନା କରସନ୍, ମାନେ କୃଷ୍ଣେନ ଆରାଧ୍ୟତେ ଇତି ରାଧା, ମାନେ ଯିଏ ମାନେ ପୁରା ଆରାଧନା କରସନ୍ ରାଧାକେ, ମାନେ ସେ ହେଲେ ଶ୍ରୀକୃଷ୍ଣ। ଶ୍ରୀକୃଷ୍ଣ ଯାହାର ଆରାଧନା କରସନ୍, ସେ ହେଲେ ରାଧା। ବୋଲେ ଭାବ, ଆମର୍ ରାଧାରାନୀ ଯିଏ ପରମ ପିତା ପରମେଶ୍ୱର, ଯିଏ ଶ୍ରୀ ଜଗନ୍ନାଥ ହନ୍, ସେ ଜଗନ୍ନାଥ ବି ଯାହାର ଦାସ ହନ୍, ସେ ହେଲେ ରାଧା। ହେଲେ ରାଧା ନାଁ ଥରେ ଯିଏ ଜପିଦେଲା, ଆରେ ସେନୁ ଗିରିଧର ଗୋପାଲ ତାର୍ ପଛେ ପଡ଼ିଥିବେ ନ, ତାକେ ଛାଡ଼ିକିରି କେଭେ ଯଅଁତ୍ ନି। ଇ ସବୁ କଥା ସେମାନେ ଜାନିନି। ମାନେ ରାଧାରାନୀ ଯେତ୍କି, ମାନେ ଭାବିନିଅ, ସେମାନେ ଯେନ୍ତା କହେଲେ କି ଗୁଟେ ନାରୀର ମାନେ ଚିନ୍ତନ ବି କରବାରଟା ଗୁଟେ ମାନେ ସାଧୁ ଜୀବନେ ବହୁତ ଜାଦା ଇଏ। କିନ୍ତୁ ଦେଖ, ସେମାନେ ଇ ଜିନିଷଟାକେ ଟିକେ ଗଲତ୍ ୱେନେ କହିଦେଲେ। କାଏଁଯେ କି ନା ଗୁଟେ ସାଧୁଟେ ବି ଗୁଟେ ନାରୀନୁ ହିଁ ଜନମ୍ ହେସି। ବିନା ନାରୀନେ ଆମର୍ ଜୀବନ୍ ହିଁ ମାନେ ନା ହିଁ ଆମେ ବଞ୍ଚି ପାର୍ମା, ନା ହିଁ ଆମେ କିଛି କରିପାର୍ମା, କିଛି ବି କରି ନି ପାର୍ମା। ସତ୍ କଥା ଏ। ଭଗବାନ୍ ବି କେଭେ ଇନେ ଜନମ୍ ହେଇଛନ୍ ତ ସେମାନେ କେନ୍ସି ମା ପେଟୁ ହିଁ ଜନମ୍ ହେଇଛନ୍। ଇ ସବୁ ଜାନବାର୍ କଥା। ମାନେ ମା ସର୍ବୋଚ୍ଚ ରହେସନ୍ ସବୁବେଲେ। ହେଥିର୍ ଲାଗି ମା'ଙ୍କର୍ ବିନା ଇ ଦୁନିଆନେ ମାନେ କେନ୍ସି ପ୍ରାଣୀ ଚାଲି ପାର୍ବା, ଇଟା ଅସମ୍ଭବ୍ କଥା ଏ ୟାର୍। ବିନା ମା ଥି କେହି ନି ଚାଲି ପାରନ୍। ଆଏଜ୍ କା ବି ଯଦି ମୁଇଁ କିରି ହସିକିରି ଖେଲିକିରି କଥାବାର୍ତ୍ତା ଲାଗୁଛେଁ, ତ ମା'ଙ୍କ ବଲ୍ନେ ସବୁ କଥାବାର୍ତ୍ତା ଲାଗୁଛେଁ। କାଏଁଯେ କି ନା ସବୁ ଅନାଥକର୍ ନାଥ ସେଇ ଜଗନ୍ନାଥ। ଆଉ ତାହାକୁ ଯେତେକିନେ ମା'ଙ୍କର୍ ରୂପ୍ ନେ ଦେଖସାଁ ତ ସ୍ୱୟଂ ଲକ୍ଷ୍ମୀ ହି ରୂପ୍ ନେ। କାଏଁଯେ କି ନା ଜଗନ୍ନାଥ ଯେନ୍ଟା, ଲକ୍ଷ୍ମୀ ସେଇଟା, ରାଧାରାନୀ ଯେନ୍ଟା, କୃଷ୍ଣା ସେଇଟା, ମା ସୀତା ଯେନ୍ଟା, ପ୍ରଭୁ ଶ୍ରୀ ରାମ ସେଇଟା। ମୁଇଁ ତ କାହାକେ କେଭେ ଅଲଗ୍ ନି କରେ। କାଏଁଯେ କି ନା ମା ଯେନ୍ଟାକେ କହେସିଁ, ପିତା ହେଇଟା କହେସିଁ। ମୋର୍ ନିଜର୍ ବାପାର୍ କଥା କହେବି ହେଲେ, ଛୋଟ୍ ଥିଲି ବେଲେ ଯେତେନେ ମୋର୍ ମା ମରିଗଲେ, ସେତେଖନେ ମୋର୍ ବାପା ମତେ ଏନ୍ତା ମାନେ ପାଲଲେ ଯେ ମୁଇଁ ଜାନି ନି ପାରଲି କି ମାନେ ମୋର୍ ମା ହିଁ ନିନ କହିକିରି, ମୋର୍ ବାପା ହିଁ ମୋର୍ ମା ଥିଲେ, ମାନେ ଏନ୍ଦି ମାନେ। କିନ୍ତୁ ଯେତେଖନେ ମୋର୍ ବାପାଙ୍କର୍ ବି ଡେଥ୍ ହେଇଗଲା, ସେନୁ ଜାନଲି ଯେ କେହି ନିନ। ସେନୁ ରାଧାରାନୀ ଆଏଲେ ମତେ ପ୍ରୋଟେକ୍ଟ କରିକେ। ହଁ, ଯାହା ହଉ, ଶ୍ରୀ ରାଧାରାନୀଙ୍କର୍ କୃପା ହେଲା, ମୁଇଁ ବହୁତ୍ ଭଲସେ ରହୁଛେଁ ଆଉ ଏତେ ଏତେ ବଡ଼୍ ବଡ଼୍ ତୀର୍ଥ ଧାମ୍ କରୁଛେଁ, କିନ୍ତୁ ରାଧାରାନୀଙ୍କର୍ ନୁ ବଡ଼୍ କେହି ନିନ। ଇ ତ ଜାନିଯାଏ ଇଟା ଯେ ମାନେ ସେମାନେ ଯେନ୍ତା କହେଲେ, ହେଟା ମତେ ଟିକେ ବହୁତ୍ ଖରାପ୍ ଲାଗିଗଲା। ରାଧାରାନୀଙ୍କର୍ ଚରଣ ମାନେ ସେବା କରବାର୍ ଲାଗି କୃଷ୍ଣ ତରସି ଯିସନ୍, ତରସି ଯିସନ୍। ରହ ଦେଖବ, ମୁଇଁ ନିଜେ ବନେଇଛେଁ ସେଇ ଫଟୋଟା। ଇଟା ଦେଖ, ଇଟା ଦେଖ, ଶ୍ରୀ ରାଧାରାନୀଙ୍କର୍ ଚରଣକେ ଏନ୍ତା ଧରିକିରି ସେମାନେ ମାନେ ରୋଦନ କରସନ୍ ଯେ ଇଟା ମୁଇଁ ତାଙ୍କର୍ ହେଇଥିର୍ ହି, ହେଇ ଭାବକେ ନେଇକରି ହି ଇ ଫଟୋକେ ରଖିଛେଁ। ଆଉ ଇତାକେ ହିଁ ମୁଇଁ ପୂଜା କରସିଁ, ତାଙ୍କର୍ ଚରଣ ପାଦୁକାକେ। ଆଲେ ଭାବ, ଆମେ ଯାହାର୍ ଏତେ ସେବା କରୁଛୁଁ, ତାର୍ ବାବଦନେ କିଏ ଟିକେ ବି କହିଦେଲା, କେନ୍ତା ଲାଗିଯାଏସି ଜୀବନେ? ପୁରା ହୃଦୟ ଥରି ଯିସି, ମତେ ଭଲ୍ ନି ଲାଗେ। ଆଉ ହେଥିର୍ ଲାଗି ମୁଇଁ ହେ ଜାଗା ଛାଡ଼ିକିରି ପଲାଲି। ଆଉ ଆଗ୍ଦି ଭାଗ୍ଲି। ପୁରା ମୁଇଁ ହପ୍ତେ ହେଇଥିଲା ମୁଇଁ ନି ଖାନା ନି ଖାଇଥାଇ, କିଛି ନି ଖାଇଥାଇ। ହେନ୍ତି ମୁଇଁ ଚାଲ୍ତେଲ୍, ଚାଲ୍ତେଲ୍, ଚାଲ୍ତେଲ୍ ପଲେଇଗଲି। ଆଉ ପୁରା ଜଙ୍ଗଲଟା ରଙ୍ଗ ରାସ୍ତା ସାରା ଚାଲିକିରି ମୁଇଁ ମାନେ ଶେଷ୍ କରଲି। ଆଉ ସକାଲ୍ ପାଏଲା କି ମୁଇଁ ଏତ୍କି ଦୂର୍ ନେ ପୁହଞ୍ଚିଗଲି ଯେ ଅନୁଗୁଲ୍ ମାତ୍ର 30 କିଲୋମିଟର ସେନୁ ଆଉ ଥିଲା। ଭାବ, ଏତେ ଚାଲିଛେଁ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧେ କୃଷ୍ଣ। ରାଧା କୃଷ୍ଣଙ୍କର ପାଇଁ ସବୁ ସମ୍ଭବ ହେଇପାରଲା। ତ ପ୍ରଭୁ ହେନ୍ତି କେଭେ ମତେ ଏକଲା ଛାଡ଼ିକିରି ନି ଯିବେ। ତମର୍ ଛଡ଼ା ଆଉ ତ କେହି ନାଇଁନ। ଜୟ ଶ୍ରୀ ରାଧେ କୃଷ୍ଣ। ଇଟା ଗୁଟେ ବହୁତ ବଡ଼୍, ମାନେ ମୁଇଁ ଜାନଲି ଲୋକ୍ ମାନେ ଇଣ୍ଟେନ୍ସିଟି, ତାଙ୍କର୍ ମାନେ ବିଚାରଧାରା, ମାନେ ପ୍ରେମ୍କେ ଛାଡ଼ିକିରି ସଭେ ମାନେ ଅଲଗା ରାସ୍ତା ଥି ଯାଉଛନ୍। ଜବ୍ ତବ୍ କଲେ କିଛି ନି ମିଲେ, ପ୍ରେମ୍ ଯଦି ନିନ। କାଏଁ କହେବି ଆଉ। ରାଧାରାନୀ ଯେନ୍ ଆମର୍ ଅଛନ୍, ରାଧାରାନୀଙ୍କୁ ମାନେ ତାଙ୍କର୍ ଚରଣକେ, ମାନେ ଚରଣର ସେବା କରବାର୍ ଲାଗି କୃଷ୍ଣ ତରସି ଯିସନ୍। ଭାବ, କେନ୍ତେ ବଡ଼୍ ରାଧାରାନୀ। ଆଉ ଜନମ୍ ଜନମ୍ର ପାପ୍ ଦୁଇଥର ରାଧା ନାମ୍ ନଉନ୍ ସେ ପୁରା କଟି ଯିସି। ଜୟ ଶ୍ରୀ ରାଧେ କୃଷ୍ଣ।